ଇଟା ଛାଣା ହଉଛେ ଗାଇସ୍, ଦେଖ। ଟିକେ ଇଟା ପୁଡ଼ି ଗଲା ବାର ହେଇଛେ ଗାଇସ୍, ଦେଖ ଇଟା ଟିକେ। ଆଉ ସିଆଡ଼େ ଯେନ୍ତା କି ଚନା ସିଝା ହଉଛେ, ଚନାର ଆଲୁ। ଆଉ ଇଟା ଆଲୁକେ ଯେନ୍ତା କି ନିକେ ଦେନ ନା ଗାଇସ୍, ଦେଖ। ସବୁ ପୁରୀ ଇଟା ଯେନ୍ତା କି ବନେଇ ସାରନୁ ନା ଗାଇସ୍, ଦେଖ। ଦେଖ ଗାଇସ୍, ତରକାରୀ ଏନ୍ତା କିଛି ବନା ହଉଛେ, ଦେଖ। ଜୁହାର ଜୟ ମା ପସନ୍ଦ। ତ ଆଶା ଅଛେ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେ। ଆଉ ଟିକେ ମୋର୍ ଏସ୍ଆର୍ ସୁଦର୍ଶନ ଭ୍ଲଗ୍‌କେ ସ୍ୱାଗତ କରୁଛେଁ। ତ ଯେନ୍ତା କି ଗାଇସ୍, ତମେ ଯେନ୍ତା କି ଥମ୍ବନେଲ୍ ଦେଖିକରି ଜାଣି ପାରୁଥିବେ ନା କି ଆଜି କେନ୍ତା କେ ଭ୍ଲଗ୍ ଚାଲବା ଯେ। ତ ଆଜିକା ଗାଇସ୍, ଯେନ୍ତା କି ଆମର ବହୁତ ଦିନ ଗୁଟେ ଯେନ୍ତା କି ଆମର ଗୁଟେ ଭୁଜି ଗୁଟେ କରମୁ ବୋଲି ଭାବୁଥିଲି ଗାଇସ୍। ତ ଇହାଦେ ଯେନ୍ତା କି ଆଜିକା ଯେନ୍ତା କି ଫାଇନାଲ୍ ହେଇଯାଇଛେ, ଆଜି ଯେନ୍ତା କି ଆମେ କରିଛୁ ଯେନ୍ତା କି ଭୁଜି। ଆଉ ଇହାଦେ ଯେନ୍ତା କି ଗାଇସ୍, ଯେନ୍ତା କି 4:30 ହେଇଛେ, ଆଉ ଇହାଦେ ଯେନ୍ତା କି ବହୁତ ବି ଖରା କରିଛେ ଗାଇସ୍। ଆଉ ଖରାରେ ଯେନ୍ତା କି ଆମେ ଏଇଟା ଯେନ୍ତା କି ଗାଇସ୍, ଯେନ୍ତା କି ବେଲବୁଡ଼ା ଟାଇମ୍‌ରେ ଆଇଛୁ, ଯେହେତୁ ବହୁତ ଖରା କରସି ଗାଇସ୍। ଇହାଦେ ତ ଜାନିଛ ଯେନ୍ତା କି ଖରା ମାସ ସିଜନ୍ ଚାଲିଛେ, ଆଉ ସେଥିର୍ କାଜେ ଯେନ୍ତା କି ଆମେ ବେଲବୁଡ଼ା ଯେନ୍ତା କି ଏନୁ ଗାଇସ୍। ଆଉ ଇହାଦେ ଯେନ୍ତା କି ଯେନ୍ ପାଖେ ଯେନ୍ତା କି ଭୁଜି କରମୁ ସେ ଲୋକେସନ୍‌କେ ଏନୁ ନା ଗାଇସ୍। ତ ଚାଲ ଗାଇସ୍, ତମେ ଭିଡ଼ିଓରେ କଣ୍ଟିନ୍ୟୁ ଲାଗିଥା, ଆମର ଭ୍ଲଗ୍‌ରେ କେନ୍ତା କରି ଭୁଜି କରମୁ, କେନ୍ତା କରି କରମୁ ଯେ ଏ ଭ୍ଲଗ୍‌ରେ ଜୁଡ଼ିଥା, ଆପଣମାନଙ୍କୁ ଦେଖଉଛେ। ଦେଖ ଗାଇସ୍, ପୁରା ସବୁ ଆଡ଼କେ ପୁରା ଖାଲି ଅଛେ ଗାଇସ୍। ଦେଖ ସବୁଆଡ଼େ ପୁରା ଖାଲି ଅଛେ। ଇହାଦେ ଯେନ୍ତା କି ଆମେ ଭୁଜି କରମୁ, ଆଉ ଆମର୍ ଡୁଲି ରେଖା ଯେନ୍ତା କି ଆମେ ଭୁଜି କରମୁ ନା ଗାଇସ୍, ଦେଖ। ଆଉ ଇହାଦେ ତ କିଛି ଚାଷ୍ ନି କରାହେବା ନା ବରନ୍ତୁ, ଦେଖ ଗାଇସ୍। ଆଉ ଖେତରେ କିଏ ନି ନା ଗାଇସ୍, କିଏ ନି ନା, ପୁରା ସାନ୍ ଯାଇଛେ ଗାଇସ୍, ପୁରା କିଏ ବି ନି ନା ଖେତରେ। ଇହାଦେ ତ ଯେନ୍ତା କି ଆମେ ବେଲବୁଡ଼ା କେ ଯେନ୍ତା କି ଏଇଛୁ, ଇହାଦେ ଯେନ୍ତା କି ଭୁଜି କରମୁ। ତ ଚାଲ ଗାଇସ୍, କଣ୍ଟିନ୍ୟୁ ମୋର୍ ଭ୍ଲଗ୍‌ରେ ଲାଗିଥା, ଆପଣମାନଙ୍କୁ ଦେଖଉଛେ। ଗାଇସ୍, ଇହାଦେ ଏଇ ଲାଗେ ଯେନ୍ତା କି ଚୁଇଲ୍ ବନା ହେବା। ଆଉ ଦେଖ, ଏ ସାମାନ ପାତି ଆଡ଼େ ଯେନ୍ତା କି ଇହାଦେ ଏରା କରେ। ଆଉ ଯେନ୍ତା କି ଆମେ ଯେନ୍ତା କି ସାଧା ସିମ୍ପଲ୍ ବେଲେ ପାର୍ଟି ଗୁଟେ କରୁଛୁଁ ଗାଇସ୍। ଦେଖ, ଯେନ୍ତା କି ଇଟା ଆଲୁ ଦେଖ ଗାଇସ୍, ଆଉ ଇଟା ଭେଜା ବନା ଅଛେ, ଆଉ ଇଥିରେ କାଟା ଅଛେ ବଲନୁ। ଆଉ ଦେଖ ଗାଇସ୍, ଆଉ ଇଟା ତେଲ୍ ଆନା ହେଇଛେ। ତ ଗାଇସ୍, ଆମେ ଯେନ୍ତା କି ଚିକେନ୍ ଆନିଥିତୁ ନା, କେଁ ହେଲା କି ଆମ ଗାଁରେ ଇଭେ କା ଯେନ୍ତା କି ପହଁରି ସରଲା, ତ ସେଥିର୍ କାଜେ ତ ଚିକେନ୍‌ଟା ନି ଆନି ପାରି, ତ ସେଥିର୍ କାଜେ ଯେନ୍ତା କି ଆମେ ଯେନ୍ତା କି ସାଧା କରିଛୁ ଗାଇସ୍, ଯେନ୍ତା କି ପୁରୀ ଆଉ ତରକାରୀ ଯେନ୍ତା କି ଭୁଜି କରିଛୁ। ଆଉ କାଲି 2-3 ଦିନ ହେଲା ନା ଆମର୍ ପହଁରି ଯେନ୍ତା କି ସରଲା। ପହଁରିର ଭ୍ଲଗ୍ ମାନେ ତ ଦେଖି ପାରୁଥିବେ ନା ଆପଣମାନେ, ତ ନି ଦେଖା ବେଲେ ଦେଖିଦେବେ। ଆଉ ଚାଲ ଗାଇସ୍, ଏନ୍ତା ବିନା ଡେରି କରି ନି କରୁ, ଆମର୍ ଭ୍ଲଗ୍‌କେ କଣ୍ଟିନ୍ୟୁ ଲଗେଇଥୁ। ତ ଚାଲ ଗାଇସ୍, ଜୁଡ଼ିତା। ଦେଖ ଗାଇସ୍, ଯେନ୍ତା କି ଆମର ଅଟା ଇଟା ଦେଖ ଗାଇସ୍, ଆଉ ଇହାଦେ ଯେନ୍ତା କି ପାଖେ ତ ଚୁଇଲ୍ ବନା ହେମୁ ତାର, ଆଉ ତା ପଛେ ଟିକେ କାମ୍ ଧାମ୍ ଚାଲେ। ତ ଗୋଟେ ବି ଆମର କୁଆଁ ଅଛେ ବୋଲିକରି ଯେନ୍ତା କି ଭୁଜି କରୁଛୁ ଗାଇସ୍ ନେ। ତ ଇହାଦେ ତ ଏତେ ଖରା କରୁଛେ, କିଏ ଲା କେନ୍ ଯିବ ଘରୁ ହେଲେ। ଦେଖ ଗାଇସ୍, ତ କୁଆଁ ଅଛେ ବୋଲିକରି ଯେନ୍ତା କି ଇଟା ଦେଖ, ତ ଦିଆ ଅଛେ ଝାଡ଼ ଝୁଡ଼ି ବେଲେ କେ କେଟା ମାନେ। ଆଉ ଦେଖ, ପୁରା ଖାଲି ହେଇଯାଇଛି ଗାଇସ୍। ଆଉ ଇହାଦେ ଯେନ୍ତା କି ଆମେ ଭୁଜି, ଇହାଦେ ଗାଇସ୍ ଯେନ୍ତା କି ଚୁଇଲ୍ ବନେଇ କରି ଇହାଦେ ଯେନ୍ତା କି ଅଙ୍ଗରା ଜଲା ହଉଛେ ଗାଇସ୍, ଦେଖ। ଇହାଦେ ଯେନ୍ତା କି ଇଟା ଗନ୍, ଯେନ୍ତା କି ଇଡ଼କି ଗନ୍ ଯେନ୍ତା ଝପେଇ ଦେନା ଗାଇସ୍ ଇଟା ଏଥିରେ। ଆଉ ଚାଲ ଗାଇସ୍, ଆଲୁ ସିଝାମା, ଆଉ ଚାଲ ଗାଇସ୍, ଆଲୁ ଧରୁ। ଇହାଦେ ଯେନ୍ତା କି ଆଲୁ ସିଝାମା, ଆଉ ତାର ସାଙ୍ଗେ ବି ଚନା ଗାଇସ୍। ତ ଚାଲ ଗାଇସ୍, ସିଝାମା। ଓ ଦେଖ ଗାଇସ୍, ଯେନ୍ତା କି ଏଥିରେ ଯେନ୍ତା କି ପୁରୀ ଛାନା ହବାର ନୁ, ଆଉ ପୁରୀ, ଓ ଯେନ୍ତା କି ଗାଇସ୍ ଆଲୁ ସିଝାମା, ଆଉ ଦେଖ ଗାଇସ୍, ଯେନ୍ତା କି ଅଙ୍ଗରା ଜଲୁଛେ ଗାଇସ୍, ଦେଖ। ଆଉ କେନ୍ତା ମସ୍ତ କରି। ତ ଚାଲ ଗାଇସ୍, ଯେନ୍ତା କି ଦେଖ, ଇଟା ଆଲୁ ଝପଉଛେ ନା ଗାଇସ୍, ଦେଖ। ଦେଖ ଗାଇସ୍, ଇହାଦେ ଯେନ୍ତା କି ଗରମ ବି ହେଲା ନା ପେନ୍। ଆଉ ଆମେ ଯେନ୍ତା କି ଦୁଇ ଲୋକ୍ ଯେନ୍ତା କି ଭୁଜି କରଛୁଁ, ତ ଆଉ ଗୁଟେ ଲୋକ୍ ଯେନ୍ତା କି ସୋସିଆଲ ମିଡ଼ିଆରେ ଯେନ୍ତା କି ଦୂରେ, ସୋସିଆଲ ମିଡ଼ିଆରେ ନି ଆସେର୍, ତ ସେମାନକେ ନି ଦେଖାଏ ଗାଇସ୍, କେଁ ହେଲା କି ସେମାନେ ନି ଆସେର୍। ତ ଚାଲ ଗାଇସ୍, ମୋର୍ ଭ୍ଲଗ୍ କଣ୍ଟିନ୍ୟୁ ଲାଗିଥା। ଇହାଦେ ଗାଇସ୍ ଯେନ୍ତା କି ପୁରୀ ଛାନା ହଉଛେ ନା, ଆଉ ଚାଲ ଗାଇସ୍, ତମକେ ଦେଖଉଛେଁ। ଦେଖ ଗାଇସ୍, ଇହାଦେ ଯେନ୍ତା କି ପୁରୀ ଛାନା ହେଲାନା ଗାଇସ୍, ଦେଖ। ଆଉ ଇଟା ଅଧା ଅଛେ ତାର୍, ଆଉ ବି ଅଛେ ତାର୍ ଗାଇସ୍, ତ ନି ବନା ହେବା ତାର୍। ଦେଖ, ଦେଖଉଛେ ଗାଇସ୍ ତମକେ। ଦେଖ ଗାଇସ୍, ଅଛେ ତାର୍ ଇଟା ମାନେ, ଆଉ ଏଥିରେ ଯେନ୍ତା କରା ହଉଛେ, ଆଉ ଅଛେ ତାର୍ ଏଥି ବି। ଆଉ ଦେଖ ଗାଇସ୍, ଆଉ ଇଟା ଛାନା ହଉଛେ ଗାଇସ୍, ଦେଖ। ଟିକେ ଇଟା ପୁଡ଼ି ଗଲା ବାର ହେଇଛେ ଗାଇସ୍, ଦେଖ ଇଟା ଟିକେ। ଆଉ ସିଆଡ଼େ ଯେନ୍ତା କି ଚନା ସିଝା ହଉଛେ, ଚନାର ଆଲୁ। ଆଉ ଚାଲିଛେ କାମ ଗାଇସ୍, ଦେଖ। ଆଉ ମାନେ ଦେଖ, ଯେନ୍ତା କି ଆମର ଚନାଟା ଆଉ ଆଲୁଟା ଯେନ୍ତା ସିଝା ହଉଛେ ଗାଇସ୍, ଦେଖ। ଦେଖ ଗାଇସ୍। ଇହାଦେ ଗାଇସ୍ ଯେନ୍ତା କି ଇଟା ଆଲୁ ସିଝଲା ନା, ଆଉ ଇହାଦେ ଯେନ୍ତା କି ହିଟାମା ଗାଇସ୍। ଇହାଦେ ଗାଇସ୍ ଯେନ୍ତା କି ଇଟା ଆଲୁକେ ଆଉ ଇଟା ଆଲୁକେ ଯେନ୍ତା କି ନିକେ ଦେନ ନା ଗାଇସ୍, ଦେଖ। ଇହାଦେ ରାନ୍ଧମା ଗାଇସ୍, ଚାଲ ଗାଇସ୍, ଜୁଡ଼ିତା ଭିଡ଼ିଓରେ। ଯେନ୍ତା କି ଇଟା ତରକାରୀ ବନଉଛେ ଗାଇସ୍, ଦେଖ, ଇଟା ହଲ୍ଦି ମସଲା ଯେନ୍ତା କି ଦିଆ ହେଲା ନା। ଆଉ ଦେଖ ଗାଇସ୍, ଇଟା ଆଲୁ ଚନା ଦେଖ ଗାଇସ୍। ଆଉ ଦେଖ, ଇହାଦେ ତରକାରୀ ବନବା। ସବୁ ପୁରୀ ଇଟା ଯେନ୍ତା କି ବନେଇ ସାରନୁ ନା ଗାଇସ୍, ଦେଖ। ଏତ୍କି ବଲଲା। ଆଉ ଦେଖ ଗାଇସ୍, ଇହାଦେ ତ ଅନ୍ଧାର ଟିକେ ହେଲାନା ବଲନୁ। ଇହାଦେ ଗାଇସ୍ 6 ବାଜିକରି 8 ମିନିଟ୍। ଆଉ ଦେଖ ଗାଇସ୍, ଇହାଦେ ତ ବହୁତ ଅନ୍ଧାର ବି ଟିକେ ନି ହେବା ତାର ବଲନୁ। ଆଉ ଦେଖ, ଇହାଦେ ତରକାରୀ ବନା ହଉଛେ। ଦେଖ ଗାଇସ୍, ଦେଖ ଗାଇସ୍, ତରକାରୀ ଏନ୍ତା କିଛି ବନା ହଉଛେ, ଦେଖ। ଦେଖ ଗାଇସ୍, ଫାଇନାଲି ଇଟା ତରକାରୀ ହେଇଗଲାନା, ଆଉ ଇହାଦେ ଯେନ୍ତା ଖାଏମା ଗାଇସ୍, ଚାଲ। ତ ଦେଖ ଗାଇସ୍, ପୁରୀ ଏତ୍କି ହେଲା, ଆଉ ତରକାରୀ ଗାଇସ୍ ଦେଖ। ଚାଲ ଗାଇସ୍, ଇହାଦେ ଖାଏମା। ତ ଦେଖ ଗାଇସ୍, ଯେନ୍ତା ଭାଗ କରାହଉଛେ ଗାଇସ୍, ଦେଖ ଦୁଇ ଆଡ଼କି। ଆଉ ଦେଖ ଗାଇସ୍, ଇଟା ମୋରଟା, ଦେଖ ଗାଇସ୍। ଇହାଦେ ଗାଇସ୍ ଯେନ୍ତା ଖାଉଛୁ ନା, ଆଉ ଚାଲ ଗାଇସ୍, ତମକେ ଦେଖଉଛେଁ। ଦେଖ ଗାଇସ୍, ଆଉ ମୋର୍ ରୁଟିଟା ଏତ୍କି ହେଲା ଗାଇସ୍, ଦେଖ। ଏତ୍କି ଖାଏମା ଗାଇସ୍, ଚାଲ। ତରକାରୀ ବି ଅଛେ, ଆଉ ଦେଖ, ଏଆଡ଼େ ଯେନ୍ତା ଖାଉଛେ ନା ଗାଇସ୍, ଦେଖ। ଆଉ ଦେଖ, ସିଆଡ଼େ ବି ଅଛେ। ତ ଚାଲ ଗାଇସ୍, ଖାଏମା। ଗାଇସ୍, ଯେନ୍ତା କି ଖାଇ ସାରନୁ ନା ଗାଇସ୍, ଆଉ ଯେନ୍ତା ଲାଗିଗଲାନା ଇହାଦେ ଖାଇ ଖାଇ, ଆଉ ଇଟା ବେଲେ ଅଗଲିଛେ ଗାଇସ୍, ଦେଖ, ଟିକେ କ୍ୟାମେରାମ୍ୟାନ୍ ଟିକେ ଦେଖେଇ ଦିଅ। ଇଟା ତରକାରୀ ଅଗଲିଛେ ତାର୍। ଆଉ ପୁରୀ ତ ଖାଇ ସାରଲି ନା ବଲନୁ, ଆଉ ଇହାଦେ ତ କେନ୍ତା ଲାଗିଗଲାନା ଗାଇସ୍, ଇହାଦେ ଟିକେ ରାଏତ୍ ହେଲାନା। ଇହାଦେ ଗାଇସ୍ ଯେନ୍ତା କି ରାଏତ୍ ହେଲାନା, ଆଉ ଇହାଦେ ଯେନ୍ତା କି ଆମର ଭୁଜିଟା ଯେନ୍ତା କି ସରିଗଲାନା ଗାଇସ୍, ତ ଇହାଦେ ଯେନ୍ତା କି ଆମେ ଘର୍ ଯାଉଛୁ ନା। ଆଉ ଦେଖ ଗାଇସ୍, ଇହାଦେ ଯେନ୍ତା କି ଦେଖ, ଯେନ୍ତା କି ଆମର୍ ଥଳିରେ ଯେନ୍ତା କି ରଖ୍ଲୁ ନା। ଆଉ ଦେଖ ଗାଇସ୍, ଇହାଦେ ବହୁତ ରାଏତ୍ ବି ହେଇଗଲାନା ଗାଇସ୍, ଦେଖ। ଇହାଦେ ଯେନ୍ତା କି 7 ବାଜଲାନା ଗାଇସ୍। ଆଉ ଇହାଦେ ଯେନ୍ତା କି ଘର୍ ଯାଉଛୁ ନା। ତ ଆଜିର୍ ବ୍ଲଗ୍ ଏତ୍କି ଥିଲା, ଭଲ୍ ଲାଗଲେ ଗୁଟେ ସବସ୍କ୍ରାଇବ୍ କରିଦେବେ। ତ ଏନ୍ତା ବ୍ଲଗ୍ ଦେଖବାର ଅଛେ ବେଲେ କିନି SR ସୁଧାରଣକେ ସବସ୍କ୍ରାଇବ୍ କରିଥିବେ। ତ ଇ ଭିଡ଼ିଓଟା କେନ୍ତା ଲାଗଲା ସିଓର କମେଣ୍ଟ କରବେ। ତ ଦେଖା ହେମା ନେକ୍ସଟ ବ୍ଲଗ୍‌ରେ।